ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ମା ସମଲେଇ। ମୁଇଁ ରୀନା ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ରୀନା ସମ୍ବଲପୁରୀ ବ୍ଲଗ୍‌କେ। ତ ଆପଣମାନେ ଯେନ୍ତା ଦେଖିଥିଲେ କି ଆମେ ରାୟପୁରରେ ଏଇଟା ପହଞ୍ଚି ଯାଇଥିଲୁ। ଆଉ ଫେର୍ ଏଇଟା ଆମେ ଆକ୍ଚୁଆଲି ରାୟପୁରରେ ତାମାନେ ରାତି ପହଞ୍ଚିଥିଲୁ, 12-1 ବୋଧେ ବଜି ଯାଇଥିଲାନ। ତ ସେଥିର୍ଲାଗି ଗୁଟେ ହୋଟେଲରେ ରହିଯାଇଥିଲୁ। ତ ତାର୍ ଆର ଦିନ ଫେର୍ ଆମକୁ ସେ ହୋଟେଲଟା ଭଲ୍ ନାଇଁ ଲାଗଲା, ତ ଆଉ ଗୁଟେ ଆମେ ହୋଟେଲକେ ଏଇଟା ସିଫ୍ଟ କରବାର୍ ଲାଗି ଏଇଟା ଆମେ ଯାଉଛୁଁ, ଦେଖୁନ୍ ରାସ୍ତାରେ। ଆଉ ହୋଟେଲନୁ ଆଇଲା ବେଲେ ଆଉ ଯେହେତୁ ଆମେ ବ୍ରେକଫାଷ୍ଟ ବି ନାଇଁ କରିଥାଇ, ଆଉ ବ୍ରେକଫାଷ୍ଟ ଟାଇମ୍ ବି ହେଇଥିଲାନ, ତ ଛୁଆମାନଙ୍କୁ ଭୋକ୍ ବି କରିଥିଲାନ। ତ ଏଇଟା ଗୋଟେ ପଇଡ଼ ଦୁକାନ ଦେଖିକିରି, ମାନେ ପଇଡ଼ ଗୋଟେ ଷ୍ଟଲ୍‌ରେ ଏଇଟା ଅଟକି ଯାଇଛୁଁ। ଆରୁ ଯେନ୍ତା କି ଆପଣମାନେ ଦେଖିଥିଲେ ଆର ବ୍ଲଗ୍‌ରେ, ଆମେ ସେ ବାଟୁ ବି ମାନେ ଯେନ୍ ଥିଲୁ ଆରାକୁରେ ବି କେତେଟା ପଇଡ଼ କିଣିକି ଆଣିଥିଲୁ। ତ ସେ ପଇଡ଼କେ ଏଇଟା କଟେଇ ବୋଲୁଛୁଁ, ଆଉ ଫେର୍ ଏକ୍ସଟ୍ରା ଏନୁ ଫେର୍ କେତେଟା ପଇଡ଼ ଏଇଟା ଆଣିକିରି ତାମାନେ ଏଇଟା ପିଆ ପିଇ ଛୁଆମାନେ କଲେ। ତାପରେ ସେ ପଇଡ଼ରେ ଯେନ୍ ଥିସି ନା ଆମର ନଡ଼ିଆ ମାନେ, ଯେନ୍ ପତଲା ପତଲା ଯେନ୍ ନଡ଼ିଆ ମାନେ, ହେଟା ବହୁତ ଭଲ୍ ଲାଗ୍ସି ନା ଖାଇବାର୍ ଲାଗି। ତ ଏଇଟା କଟେଇକିରି ଏଇଟା ଆଣି ଆସିଛନ୍ ମୋର୍ ହଜବେଣ୍ଡ। ତ ଏଇଟା ଫେର୍ ଗାଡ଼ି ଭିତରେ ଆମେ ଖାଇକିରି ଫେର୍ ଆମେ ଏଇଟା ବାହାରଲୁ। ତାପରେ ଏଇଟା ଆଇଲା ବାଟେ ଆମେ ଯେହେତୁ ଯେନ୍ତା କହିଥିଲି କି ଆମେ ବ୍ରେକଫାଷ୍ଟ କେହି ନାଇଁ କରିଥାଇ ବୋଲିକିରି, ତ ଏଇଟା ଗୋଟେ ହୋଟେଲରେ ଫେର୍ ଆମେ ଅଟକି ଯାଇଛୁଁ ବ୍ରେକଫାଷ୍ଟ କରବାର୍ ଲାଗି। ଆଉ ଏଇଟା ଦେଖିଦଉନ୍, ସମସ୍ତେ ଯିଏ ଯାହା ଖାଇବାର୍ କଥା ସବୁ ଅର୍ଡ଼ର ମାନେ ଦେଇକିରି ଏଇଟା ନାସ୍ତା ପଲେଇ ଆସିଛି ସମସ୍ତଙ୍କର। ତ ଏଇଟା ଆସିଗଲା ଦୋସା। ମୋର୍ ଝିଅର ତ ଯେନ୍ ଆଡ଼େ ଗଲେ ତାର୍ ଦୋସା ଫେଭରେଟ୍ ହେ। ସେ ଯେନ୍ସି ବି ଜାଗାନିକି ଯିବା, ପହିଲା ଦୋସାଟା ଷ୍ଟାର୍ଟ କରବା। ଆଉ ଆମେ ମାନେ ପୁରୀ ତରକାରୀ, ଇଟଲି ଏନ୍ତା ସବୁ ମଗେଇକିରି ସବୁ ଖାନା ପିନା ଆମେ କରିକିରି ଫେର୍ ବାହାରି ପଡ଼ିଥିଲୁ। ଆଉ ଇ ଜାଗାରେ ବି ତାମାନେ ଯେତ୍କି ବି ଆମେ ମଗେଇଥିଲୁ ନାସ୍ତା ପତର, ସବୁ ବହୁତ ହିଁ ବଢ଼ିଆ ଟେଷ୍ଟ ଥିଲା, ବହୁତ ଭଲ୍ ଲାଗଲା ବି ତାମାନେ ଖାଇକିରି। ଆଉ ଚାଲୁନ୍ ଫେର୍ ଏଇଟା ଆଗକେ ବାହାରମା ଆଉ। ତ ଦେଖୁନ୍, ଆମେ ଏଇଟା ପହଞ୍ଚି ଗଲୁ ଆମର୍ ହୋଟେଲକେ, ଯାର୍ ନାଁ ହଉଛେ ହୋଟେଲ ସିମରନ୍ ଇଣ୍ଟରନ୍ୟାସନାଲ୍। ତ ଦେଖିଦଉନ୍, ହୋଟେଲଟା କେତେ ବଢ଼ିଆ ଅଛେ, ବହୁତ ହି ସୁନ୍ଦର ଥିଲା। ଭିତରେ ବି ଯେନ୍ ନେଇଥିଲୁ ରୁମଟା ବି ବହୁତ ବଢ଼ିଆ ଥିଲା। ମୁଇଁ ଦେଖାମି, ଚାଲୁନ୍ ଆପଣ ଆଗକେ ଆଗକେ ଦେଖିଦଉନ୍। ବହୁତ ବଢ଼ିଆ ଥିଲା। ଆଉ ଏଇଟା ତାମାନେ ଆମର ପଣ୍ଡ୍ରି ମାର୍କେଟ ପାଖେ ହିଁ ଥିଲା। ଯେହେତୁ ଆମକୁ ଯେନ୍ତା କି ଆପଣମାନଙ୍କୁ କହିଥିଲି ଆମେ ଗୋଟେ କାମରେ ଆସିଛୁ ବୋଲି, ତ ସେ କାମଟା କହିଦଉଛେ। ଆମକୁ ଆକ୍ଚୁଆଲି ବିହାଘର ଲାଗି ତାମାନେ ସପିଂ କରବାର ଥିଲା, ଆଉ ବେଶୀକରି ଆମକୁ କପଡ଼ା ତା ଉପରେ ସପିଂ କରବାର ଥିଲା। ଯେହେତୁ ଆପଣମାନେ ଦେଖିଥିଲେ ଆମର ବାବୁର ଏଙ୍ଗେଜମେଣ୍ଟ ବେଲେ, ତ ହେତେବେଲେ ଆମେ ରାୟପୁରରୁ ଆସିଥିଲୁ କପଡ଼ା ତା ଘିନବାର୍ ଲାଗି। ତ ଆମକୁ ବହୁତ ହିଁ ବଢ଼ିଆ ଲାଗିଥିଲା। ମାନେ ରେଟ୍ ଟିକେ ଅଧିକା ରହୁଛେ, ବାକି ସବୁ ପ୍ରକାର ଭେରାଇଟି ତାମାନେ ଆପଣ ପାଇପାରବେ, ଯେନ୍ତା କି ମାନେ ଚାହୁଁଛନ୍। ଆଜିକାଲି ଯେନ୍ତା ଫ୍ୟାସନ୍ ଡିଜାଇନର ଛୁଆମାନେ ତାମାନେ ଚଏସ୍ କରୁଛନ୍, ତ ହେନ୍ତା ହିସାବରେ ଦେଖିଲେ ବହୁତ ହିଁ ମାନେ ସେ ଡିଜାଇନକେ ଦେଖିଲା ସେ ମାନେ ଡିଜାଇନ ଦେଖିଲା ବେଲକେ ରେଟ୍ ବି ବହୁତ ଠିକ୍ ଠାକ୍ ଥିସି। ତ ସେଥିର୍ଲାଗି ଆମର ଏଇ ପଣ୍ଡ୍ରି ମାର୍କେଟ ପାଖେ ହିଁ ଆମେ ହୋଟେଲ ନେଇଛୁଁ। ତ ଆଗକେ ଆଗକେ ଦେଖୁନ୍ ଆମେ କାଣା କାଣା ସପିଂ କରୁଛୁଁ, କେନ୍ କେନ୍ ଜାଗାକେ ଯାଉଛୁଁ। 2 hours later. ତ ଫେର୍ ଇହାଦେ ଦେଖିଦଉନ୍, ଏଇଟା ଆମେ ରୁମ୍‌କେ ଯାଇକିରି ଫ୍ରେଶ୍ ହେଇଯାଇଛୁଁ ସମସ୍ତେ। ଆଉ ଫ୍ରେଶ୍ ହେଇକିରି ଫେର୍ ଏଇଟା ଆମେ ବାହାରି ପଡ଼ିଛୁଁ ମାର୍କେଟିଂ କରବାର୍ ଲାଗି। ଆଉ ଏଇଟା ଚାଲତେ ହିଁ ଯାଉଛୁଁ, ଯେହେତୁ ମାର୍କେଟଟା ପାଖେ, ମାନେ ପାଖେ ଅଛେ, ଯେନ୍ତା କହିଥିଲି କି ଆମେ ସେ ପାଖେ ହିଁ ହୋଟେଲ ନେଇଛୁଁ, କାରଣ ଆମକୁ ବହୁତ ସାରା ସପିଂ କରବାର ଅଛି। ବିହାଘରର ସପିଂ ତ ଆପଣମାନେ ଜାନିଛନ୍, ଯେତେ ଘିନଲେ ବି ନାଇଁ ସରେ। ଆଉ ଯେହେତୁ ବାବୁର ବିହା ହେ, ତ ଚାରି ଜଣ ପାଞ୍ଚ ଜଣଙ୍କର ସପିଂ କରବାର ଅଛି, ବହୁତ ସାରା ଜିନିଷ, ତ ହେଥିର୍ ଲାଗି ଆମେ ଏଇଟା ବାହାରି ପଡ଼ଲୁ। ଆଉ ଫେର୍ ଇହାଦେ ଦେଖିଦଉନ୍, ଏଇଟା ମାର୍କେଟ ଭିତରକେ ଆମେ ଆସିଗଲୁନ। ଆଉ ଚାଲୁନ୍ ଆଗକେ ଆଗକେ କାଣା କାଣା ଆମେ ସପିଂ କରୁଛୁଁ ଆଉ କେନ୍ କେନ୍ ଦୁକାନ ଯାଉଛୁଁ, କାଣା ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ହେତେବେଲେ ତକ୍ ଭିଡ଼ିଓଟାକେ କଣ୍ଟିନ୍ୟୁ କରୁଥାଉନ୍। ତାପରେ ଦେଖିଦିଅନ୍, ଏଇଟା ମାର୍କେଟ ଭିତରକେ ଢୁକଲୁଁ କି ଫେର୍ ସାମ୍ନାରେ ଦିଶିଗଲା ଗୁପଚୁପ୍ ଠେଲା। ଆଉ ଗୁପଚୁପ୍ ଠେଲା ଯଦି ସାମ୍ନାରେ ଅଛେ ବୋଲେ ଛୁଆମାନେ କେତ୍କେ ଛାଡୁଛନ୍। ତ ଏଇଟା ଦେଖିଦିଅନ୍, ଆମର ତିନି ଛୁଆ, ମୁଇଁ ଏଇଟା ସବୁ ଠିଆ ହେଇଯାଇଛୁଁ ଗୁପଚୁପ୍ ଖାଇବାର୍ ଲାଗି। ଆଉ ଛୁଆମାନଙ୍କର କଥା ତ ଜାଣିଛନ୍, ଯେନ୍ ଜାଗାରେ ବି ଖାଇଥିଲେ ବି ଗୁପଚୁପ୍ ଠେଲା ଯଦି ନଜରରେ ଆସଲା, ଖାଇବାଟା ତ ସିଓର ହେ, ଆଗ ଗୁପଚୁପ୍, ବାକି ପଛେ ଯାହା କିଛି। ଆଉ ମାର୍କେଟିଂ କରୁଛନ୍ ମାନେ ତ ଜାଣିଛନ୍ ଯେ କେତେ ସାରା ଟାଇମ୍ ଲାଗ୍ସି। ଆଉ ସହଜେ କପଡ଼ା ମାର୍କେଟିଂଟା, କପଡ଼ା ମାର୍କେଟିଂଟା ତ ଏନ୍ତା କିଛି ଟାଇମ୍ ମାନେ ଲିମିଟ୍ ନାଇଁ ଥାଏ, କେତେ ଟାଇମ୍ ହେବା କାଣା ହେ, ଆମେ ଲଞ୍ଚ କରିପାରମୁ ନାଇଁ କରମୁ ସେଟା ବି ଠିକ୍ ନାଇଁ। ତ ହେଥିଲାଗି ଗୁପଚୁପ୍ ଟିକେ ଟିକେ ଖାଇ ଦେଇଛୁ। ତାପରେ ଏଇଟା ଦୁକାନକେ ଏଇଟା ଦେଖୁନ୍ ପହଞ୍ଚି ଆଇଲୁନ। ଆଉ ଯାହାର ନାଁ ହଉଛେ ରିଭା ବାୟ ଗୋପୀସନ। ଆଉ ଏଇଟା ସେହି ଦୁକାନ ଏ ଯେନୁ ତାମାନେ ଆମେ ଆମର ବାବୁର ଏଙ୍ଗେଜମେଣ୍ଟ ଟାଇମରେ ବୁଇ ଲାଗି ଆମେ ନେଇଥିଲୁ ଡ୍ରେସ୍। याद है दीदी, आप लोग को थोड़ी भूल जाएंगे हम। याद है। ତ ଇହାଦେ ଫେର୍ ଦେଖୁନ୍, ଇଟା ସବୁ ବଛା ନିଛା କରୁଛନ୍ ଲେହେଙ୍ଗା ମାନେ। ଯେନ୍ତା କି ଆପଣମାନେ ଜାନିଛନ୍, ମୋର୍ ବହ ବି ଆମର୍ ସାଙ୍ଗେ ଆଇସଛନ୍, ତ ତାଙ୍କର୍ ବି ଲେହେଙ୍ଗା ନେବାର୍ ଥିଲା, ଆଉ ମୋର୍ ଝିଅର ବି। ତ ନନ୍ଦ ଭାଉଜ ଏଇଟା ସବୁ ଲେହେଙ୍ଗା ମାନେ ଦେଖୁଛନ୍, ଆଉ ତାପରେ ସିଲେକ୍ଟ କରୁଛନ୍, ଆଉ କାହାକେ କେନ୍ଟା ପସନ୍ଦ, କାହାକେ କେନ୍ଟା ଫିଟିଂ, ଏସବୁ ତାମାନେ ଦେଖା ଲେଖା ଚାଲିଛେ। ତାପରେ ଏହା ଦେଖୁନ୍, କେତେ ସାରା ମାନେ ଡିଜାଇନର ଲେହେଙ୍ଗା ଏଇଟା ରଖିଛନ୍ ଆଉ ଦେଖଉଛନ୍ ଗୁଟେ ଗୁଟେ ମାନେ କଲେକ୍ସନ୍। ଏଇଟା ତ ପୁରା ପାହାଡ଼ ବାଗିର୍ ଗଦେଇ ଯାଇଥିଲେ, ଯେତ୍କି ତାଙ୍କର ଦୁକାନେ କଲେକ୍ସନ୍ ଥିଲା। ଆଉ ବହୁତ ସାରା ଭେରାଇଟି। ଏତ୍କି ଗୁଟେ ଯେ ରାୟପୁର ଯିବେ ବୋଇଲେ ନା, ବହୁତ ସାରା ଭେରାଇଟି ଆପଣମାନେ ପାଇପାରବେ। ତାମାନେ ବହୁତ ବଢ଼ିଆ ବଢ଼ିଆ ଡିଜାଇନର ବି, ତାର୍ମାନେ ଯେହେତୁ ସେମାନେ ଗୁଟେ ଗୁଟେ ଡିଜାଇନର ଥିସନ୍, ତ ସେମାନେ ବହୁତ ବଢ଼ିଆ ବଢ଼ିଆ ଡିଜାଇନ ମାନେ ଲେହେଙ୍ଗା ମାନେ ରଖିଥିସନ୍। ତ ଇନୁ ପୁରା ଗଦା ଛୁଟି ହେଇଥିଲେ ଲେହେଙ୍ଗାର, ଆଉ କେନ୍ଟା ପସନ୍ଦ ହେଲା ନା ହେଲା ସବୁ। ଆଉ ସେ ଭିତରେ ଆମକୁ ମାନେ ଏତ୍କି ଟାଇମ୍ ଏମାନେ ବାଛିଛନ୍ ଯେ ଆମକୁ ଝୁମରା ବି ଲାଗି ଯାଇଥିଲା ନା, ସେ ଭିତରେ ଚାହା ବି ଦୁଇଥର ଆମେ ପିଇ ସାରି ଦେଇଛୁଁ। ଆଉ ନିଜେ ତାର୍ମାନେ ସେନର ଓନର୍ ଯିଏ, ସେ ନିଜେ ଏଇଟା ଦେଖିଦଉନ୍ ଆସିକିରି, ତାର୍ମାନେ ଯେହେତୁ ଆମକୁ ଗଲା ଥର ଚିହ୍ନି ଦେଇଛନ୍, ତ ଆସିକିରି ଏଇଟା ସବୁ ସେ ନିଜେ ହିଁ ଭଲ୍ ଭଲ୍ ଡିଜାଇନ ମାନେ ଦେଖଉଛନ୍। ତ ଇହାଦେ ଫେର୍ ଦେଖିଦଉନ୍, ଏଇଟା ମୋର୍ ଝିଅ ଗୁଟେ ପରେ ଗୁଟେ ଏଇଟା ଟ୍ରାଏ କରୁଛେ। ଆଉ ଯେନ୍ଟା ତାକେ ସୁଟ୍ କରବା, ଯେନ୍ଟା ତାକେ ଭଲ୍ ଲାଗ୍ବା, ସେଟା ଫେର୍ ନେଇକିରି ଯିମା। ତାପରେ ଇନୁ ଡ୍ରେସ୍ ତ ଘିନା ହେଇଗଲା, ସିଲେକ୍ଟ ହେଇଗଲା। ତାପରେ ଦେଖିଦଉନ୍, ଏଇଟା ଫେର୍ ଆମର୍ ଲାଗି ନାସ୍ତା ପଲେଇ ଆଇଛେ। ଯେହେତୁ ଲଞ୍ଚର ଟାଇମ୍ ହେଇଯାଇଥିଲା, ତ ସେ ଦୁକାନ ବାଲେ ସେମାନେ ହିଁ, ତାର୍ ମାନେ ଦୁକାନ ଓନର୍ ଯିଏ, ସେମାନେ ହିଁ ଏଇଟା ନାସ୍ତା ମଗେଇଥିଲେ ଆମର୍ ଲାଗି। ଆଉ ରାୟପୁର ଏତ୍କି ଗୁଟେ ତାମାନେ ବଢ଼ିଆ ଜିନିଷ ଆଏ ଯେ ଯେନ୍ସି ବି ଦୁକାନକେ ଯିବେ ନା, ମାନେ ରେସପେକ୍ଟ ତ ବହୁତ ବଢ଼ିଆ ଦେଖାସନ୍। ଆଉ ଯେନ୍ସି ବି ଦୁକାନକେ ଯିବେ, ଆପଣ ଲାଗି ଚାହା, ନାସ୍ତା, ପାଣିର ବ୍ୟବସ୍ଥା ବହୁତ ବଢ଼ିଆ ସେ କରସନ୍। ବାକି ଦୁକାନ ମାନଙ୍କର କଥା କହି ନାଇଁ ପାରେ, କିନ୍ତୁ ଆମେ ଯେତ୍କିଟା ବି ଦୁକାନ ଯାଇଛୁଁ, ତ ସବୁ ଦୁକାନରେ ଆମର୍ ଲାଗି ତାର୍ ମାନେ ଚାହା, ନାସ୍ତା ଆଉ ପାଣିର ବ୍ୟବସ୍ଥା ସେମାନେ କରିଦେଇଥିସନ୍। ତ ତାପରେ ଏଇଟା ସେ ଦୁକାନୁ ଘିନି ଘିନି କରି ଆମେ ବାହାରିକିରି ଫେର୍ ପଲେଇ ଆଇସୁଁ ଅନ୍ୟ ଦୁକାନଟାକେ। ତାପରେ ଇନୁ ଫେର୍ ଦେଖିଦଉନ୍, ମୋର୍ ଝିଅ ଲାଗି ଫେର୍ ଡ୍ରେସ୍ ଘିନବାର୍ ଥିଲା, ତ ଆଉ ଗୁଟେ ଦୁକାନକେ ଆମେ ଏଇଟା ପଲେଇ ଆଇସୁଁ। ଆଉ ଯେନ୍ତା କି ବି ଜାନିଛନ୍, ବାବୁର ବିହା ବେଲେ ଆରୁ ମୋର୍ ଝିଅ ପାଞ୍ଚ ଛଅଟା ଡ୍ରେସ୍ ନାଇଁ ଘିନଲେ ଆଉ କେତ୍କେ ଛାଡୁଛେ। ଯେହେତୁ ଆଜିକାଲି ତ ଫେସନ୍ ହେଇଗଲାନ, ଜାନିଛନ୍ ଆପଣମାନେ ଯେ ହଲ୍ଦି, ମେହେନ୍ଦି, ସଙ୍ଗୀତ ସବୁ ପ୍ରକାରର ପ୍ରୋଗ୍ରାମ୍ ମାନେ କରୁଛନ୍, ତ ସେଥିର୍ଲାଗି ତାକର୍ ଲାଗି ଆମେ ଫେର୍ ଆଇସୁଁ ଆଉ ବହୁତ ସାରା ଡ୍ରେସ୍ ଘିନବାର୍ ଲାଗି। ତାପରେ ମୋର୍ ଝିଅର ତ ଏଇଟା ଡ୍ରେସ୍ ଫେର୍ ଘିନା ହେଇଗଲା। ତାପରେ ଏଇଟା ଦେଖିଦଉନ୍, ଫେର୍ ଗୁଟେ ପାଖେ ଗୁଟେ କର୍ନର ତାମାନେ ଠେଲା ଲାଗିଥିଲା, ତ ସେନୁ ଏଇଟା କର୍ନ ଚାଟ୍ ଖାଉଛନ୍। ଆଉ ଫେର୍ ଖାଇ ଖୁଆ କରି ଆଗକେ ବଢ଼ମା, ଆଉ ଫେର୍ ଆପଣଙ୍କ ସାଙ୍ଗେ ସେୟାର କରମି କେନ୍ କେନ୍ ଦୁକାନ ଯାଉଛୁ, କାଣା କରୁଛୁ ଯେ। ତାପରେ ସେନୁ ଘିନିକି ଫେର୍ ଆମେ ଏଇଟା ପଲେଇ ଆଇଲୁ ମୋର୍ ପୁଅର ଡ୍ରେସ୍ ଘିନବାର୍ ଲାଗି ବରପକ୍ସକେ। ଆଉ ଇ ଦୁକାନଟା ଅଛେ, ଦେଖିଦଉନ୍, ଟେକ୍ସଟାଇଲ୍ ମାର୍କେଟର ଗେଟ୍ ନମ୍ବର 1 ଆର 2ର ଅପୋଜିଟ୍ ସାଇଡ୍, ତାର୍ ମାନେ ମଝିରେ ଅଛେ। ଆଉ ଇନକେ ଇ ଦୁକାନକେ ତାମାନେ ଆସବାର୍ ମାନେ ହେଲା ଯେ, ଯେନ୍ତା କି ମୁଇଁ କହିଥିଲି, ବାବୁର ଏଙ୍ଗେଜମେଣ୍ଟ ଟାଇମ୍ରେ ବି ତାର୍ ଡ୍ରେସ୍ ସବୁ ଇନୁ ହିଁ ନିଆ ହେଇଥିଲା, ମୋର୍ ହଜବେଣ୍ଡଙ୍କର, ତାଙ୍କରଟା ସବୁ, ବାବୁଟା ସବୁ ନିଆ ହେଇଥିଲା। ତ ସେଥିଲାଗି ଆମେ ଇ ଦୁକାନକେ ଆଇଛୁଁ। ଆର୍ ଇନୁ ବି କଲେକ୍ସନ୍ ବହୁତ ବଢ଼ିଆ, ଯେନ୍ଟା କି ଆପଣ ଥରେ ବି ଦେଖିଦେବେ ନା, ମାନେ ବିନା ନେଇକି ଯାଇ ନାଇଁ ପାରନ୍। ଚଏସ୍ ଗୁଟେ ଥରେ ହିଁ ଚଏସ୍ ହେଇଯିବା। ଆଉ ଆଗର୍ ଥର ବି ମୁଇଁ କହିଥିଲି ଭିଡ଼ିଓରେ ଯେ ଇମାନେ କାଣା କି ମାନେ ଆପଣଙ୍କର ଲୁକ୍ ଦେଖିକିରି ଆପଣଙ୍କୁ କେନ୍ତା ସୁଟ୍ କରବା, କାଣା କେନ୍ ଡ୍ରେସ୍ ସୁଟ୍ କରବା, ଆପଣ ଯଦି ତାଙ୍କୁ କହିଦେବେ ବୋଇଲେ ସେମାନେ ନିଜେ ହିଁ ଚଏସ୍ କରିକିରି କେନ୍ଥିର୍ ଲାଗି, ଏଙ୍ଗେଜମେଣ୍ଟ ଲାଗି ହେଲା କି ବରାତି ଲାଗି ହେଲା କି ବିହା ଲାଗି ହେଲା କି ହଲ୍ଦି ମେହେନ୍ଦି ଯେନ୍ଥିର୍ ଲାଗି ବି ହେଲା, ସେମାନେ ସେ ହିସାବରେ ପୁରା ସେଟ୍, ତାମାନେ ବରାତିର ହଉ କିମ୍ବା ରିସେପସନ୍ର ହଉ, ସେମାନେ ଜୁତାନୁ ଆରମ୍ଭ କରିକିରି ନେକଲେସ୍ ଫେକଲେସ୍ ସବୁ ତାମାନେ ସେଟ୍ କରିକିରି ସେମାନେ ପୁରା ଯେନ୍ତା ସୁଟ୍ କରବା ହେନ୍ତା ଦେଇଦେବେ। ତାପରେ ଫେର୍ ଇହାଦେ ଇଟା ବାବୁର ବି ଟ୍ରାଏଲ୍ କରବାଟା ଚାଲିଛେ। ଆଉ ଯେନ୍ଟା ଭଲ୍ ଲାଗ୍ବା, ଯେନ୍ଟା ପସନ୍ଦ ହେବା, ଫେର୍ ନେଇକି ଯିମା। ओ, ऐसे। केसी दूल्हे की नहीं चलती ना सर, एकदम। ऐसे, मतलब ऐसे करना अच्छा है। हाँ, नहीं, केसी मतलब ऐसा है कि स्टैंड आउट फैक्टर अगर देखोगे ना, तो जितने भी मतलब ऐसे ब्राइडल फैक्टर्स है ना, ब्राइडल को उनकी पसंद का ही चाहिए सब ड्रेसेस, कोई भी चीज़ में कॉम्प्रोमाइज़ नहीं होगा। दूल्हे को जैसा वो बोले, नहीं, जैसा वो बोले वैसा। कोई ऐसा इफेक्ट नहीं कि हमें ये अच्छा लग रहा है, ब्राइडल को अच्छा नहीं लग रहा है तो तुरंत हटा दो, कुछ नहीं कर सकते उसके बाद। ଆଉ ଇନ ବି ଇହାଦେ ବାବୁର ଡ୍ରେସ୍ ବି ସିଲେକ୍ଟ ହେଇଗଲା। ଆଉ ଇଟା ତାର୍ ମାନେ ଫିଟିଂ କରବାର୍ ଲାଗି ମେଜରମେଣ୍ଟ ଇଟା ନଉଛନ୍। ଆଉ ସେନ ଇଟା ବି ଗୁଟେ ବହୁତ ସୁବିଧା ହେ ଯେ ତାମାନେ ସେମାନେ ଫିଟିଂ ବି କରିକିରି ହିଁ ପଠାସନ୍, ସେମାନେ ଦେଇଦେସନ୍ ତାମାନେ ଫିଟିଂ କରିକିରି, ସେଟା ଫେର୍ ବିନା ପଇସାରେ। ହେଟା ଗୁଟେ ସୁବିଧା ହେ, ତ ଆମକୁ ଆଉ ଡବଲ୍ କାମ୍ କରବାକେ ନାଇଁ ପଡ଼େ। ତାପରେ ଇହାଦେ ଦେଖିଦଉନ୍, ଘିନା ବିକା ତ ପ୍ରାୟ ଅଧା ଅଧି ସରିଯାଇଛେ, ସବୁ ତ ନାଇଁ ସରି। ଆଉ ଇଟା ଫେର୍ ରାତିର୍ ପୁରା 11, 11:30 ବଜି ଯାଇଥିଲାନ। ତ ଆମେ ଚାଲଲୁ ବାହାରକେ, ଇଟା ହୋଟେଲ୍ ଖୁଜବାର୍ ଲାଗି, ଯେହେତୁ ଆମେ ଡିନର୍ ନାଇଁ କରିଥାଇ, ସକାଲୁ ଲଞ୍ଚ ବି ନାଇଁ କରିଥାଇ। ତ ଚାଲୁନ୍ ଫେର୍ ଦେଖମା ଆଗକେ ଆଗକେ କେନ ହୋଟେଲ୍ ମିଲବା କାଣା ଯେ, ଫେର୍ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ଇଟା ଦେଖିଦଉନ୍ ଶଶୁର ବୋହୂଙ୍କର ଯୋଡ଼ି କେନ୍ତା ବଢ଼ିଆ ଦିଶୁଛନ୍ ନା ଦୁହି ଜଣ। ଇଟା କାଣା ଗୁଟେ ଖେଚଡ଼୍ ହେଇ ହେଇ ଇଟା ହସି ହସି ଯାଉଛନ୍ ଦୁହି ଜଣ କଥା ଲାଗି ଲାଗି। ତ ଭାବଲି ଟିକେ ସୁଟ୍ କରିଦେସି ବୋଲିକିରି। ଏଇ ସିନ୍‌ଟା ଦେଖିକିରି ଭାବୁଛେଁ, ଭଗବାନ କରୁନ୍ ସବୁଦିନ ହିଁ ଏନ୍ତା ହସି ଖୁସି ହେଇକିରି ଆମର୍ ଫ୍ୟାମିଲିର ଦିନଟା ଯାଉ। ତ ଚାଲୁନ୍ ଫେର୍ ତାଙ୍କର କଥାବାର୍ତ୍ତା ଟିକେ ଶୁନମା। ଚନ୍ଦ୍ର ବଦନା ନା। ତାପରେ ସେ ଟାଉନ୍ ଭିତରେ ଆଖେ ପାଖେ କାହିଁ ହୋଟେଲ୍ ନାଇଁ ଥାଇ। ହୋଟେଲ୍ ନାଇଁ ଥାଇ ମାନେ କାଣା, ହୋଟେଲ୍ ଥିଲା, ବାକି ଯେହେତୁ ଆମର ଲେଟ୍ ହେଇଯାଇଥିଲା, 11, 11:30 ବଜି ଯାଇଥିଲାନ, ତ ସବୁ ହୋଟେଲ୍ ମାନେ ବନ୍ଦ ହେଇଯାଇଥିଲା। ଆର୍ ରାୟପୁର ଏତ୍କି ଗୁଟେ ଯେ ଦୁକାନ ବଜାର ଲେଟ୍‌ରେ ଖୁଲସନ୍ ଆଉ ଜଲ୍ଦି ହିଁ ବନ୍ଦ କରିଦେସନ୍। ତ ଇନୁ ଫେର୍ ଦେଖୁ ଆମେ ଖାଏବାର୍ ଲାଗି ତାମାନେ ପୁରା 8-10 କିଲୋମିଟର ପୁରା ଆମେ ଆସିଯାଇଛୁଁ ବାହାରକେ। ଆଉ ଯେହେତୁ ଲଞ୍ଚ ବି ନାଇଁ କରିଥାଇ, ତ ଡିନର୍ ନାଇଁ ଖାଇଲେ ଆଉ କେନ୍ତା କି ରହିହେବା? ତ ସେଥିର୍ଲାଗି 8-10 କିଲୋମିଟର ଆମେ ଇଟା ଆସୁଛୁଁ ଗୁଟେ ହୋଟେଲ୍ ତାମାନେ ଡିନର୍ କରବାର୍ ଲାଗି। ଚାଲୁନ୍ ଫେର୍ ହୋଟେଲ୍‌ରେ ପହଞ୍ଚିଲେ କଥାବାର୍ତ୍ତା ହେମା। ଆଉ ଇହାଦେ ଆମେ ପହଞ୍ଚି ଗଲୁ, ଦେଖିଦଉନ୍, ଇଣ୍ଡିଆନ୍ ଢାବାରେ। ଆଉ ଚାଲୁନ୍ ଫେର୍ ଭିତରକେ ଯିମା, ଆଉ କାଣା କାଣା, ଯେହେତୁ ରାତି ଲେଟ୍ ବି ହେଇଗଲାନ, ତ କାଣା କାଣା ଅଛେ କାଣା ନାଇଁ ଦେଖମା ଆଉ ଅର୍ଡର କର୍ମା। ଫାଷ୍ଟ ଆମର ଆସିଗଲା ମସଲା ପାପଡ଼। ସମସ୍ତଙ୍କୁ ବହୁତ ଜୋର ଭୋକ୍ କଲାନ, ହେଥିଲାଗି ଖାଇବାଟା ବି ତ ଅନୁସାରେ ଷ୍ଟାର୍ଟ ହେଇଗଲାନ। ଦେଖ। ଆଉ ପାପଡ଼ ପରେ ଏଇଟା ଆସିଗଲା ଗ୍ରୀନ୍ ସାଲାଡ, ଆଉ ଡାଲ ଫ୍ରାଏ, ଭାତ, ଚିକେନ। ଆଉ ମୋର୍ ଝିଅ ତ ନନଭେଜ ଖାଏ ନାଇଁ, ତ ତାର୍ ଲାଗି ଏଇଟା ମଗା ହେଇଥିଲା ପନିର ରୋଲ। ଆଉ ଖାଇଲା ପରେ ତାମାନେ ଏଟା ଟେଷ୍ଟ କଲୁ ବେଲେ ଖାଇବାଟା ବହୁତ ହିଁ ବଢ଼ିଆ ଥିଲା। ଆର୍ ଭୋକ୍ ବି ଲାଗୁଥିଲା ନା, ଭୋକ୍ ଦେଖିବେ ଯେତେବେଲେ ଭୋକ୍ ଲାଗୁଥିବା କି ନି, ସେତେବେଲେ ଯେନ୍ ଖାନା ହେଲେ ବି ବହୁତ ଟେଷ୍ଟି ଲାଗ୍ବା। ଆଉ ଖାନା ପିନା ସାରିକି ଫେର୍ ଆମେ ବାହାରଲୁ ଏଇଟା ଆମର୍ ରୁମ୍କେ ବା ହୋଟେଲକେ। ଆଉ ଚାଲୁନ୍ ଫେର୍ ହୋଟେଲକେ ଯିମା। ଆଜି ଲାଗି ତ ଏତିକି, ଘିନା ବିକା ବୋଧେ ସବୁ ତ ସରିଯାଇଛେ। ତ ଘିନା ବିକା ତ ସବୁ ନୁହେଁ ସରେ, ଫେର୍ ତାର୍ ଆର ଦିନ ଆମର ଘିନା ବିକା କରବାର୍ ଥିଲା ମାର୍କେଟିଂ ସାରା। ଆଉ ଜାଣିଛନ୍ ତ କପଡ଼ା ତ ମାର୍କେଟିଂ ନାଇଁ ସରେ, ହେନ୍ତି ବି ଘିନଲେ ବି ଯେତେ ଦିନ ତ। ତ ତାର୍ ଆର ଦିନ ଫେର୍ ଆମେ କାଣା କାଣା ମାର୍କେଟିଂ କଲୁ, କେନ୍ କେନ୍ ଆଡ଼େ ମାନେ ଗଲୁ ଯେ ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ହେତେବେଲେ ତକ୍ ଆପଣମାନେ ଯୋଡ଼ି ହେଇକି ରହିଥିବେ। ତ ଆଜିର ଭିଡ଼ିଓଟାକେ ଏନୁ ଏଣ୍ଡ କରୁଛେଁ। ଯଦି ଭିଡ଼ିଓଟା ଭଲ୍ ଲାଗିଥିବା, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ଆଉ ଫେର୍ ଭେଟ୍ ପଡ଼ମା ଗୋଟେ ନୂଆ ଭିଡ଼ିଓରେ।